ଆଉ ଧାନ କେମିତି କିଣା ନ ହେବ, ସେଇଥିପାଇଁ କଠୋର ସର୍ତ୍ତ ସେମାନେ ବର୍ତ୍ତମାନ ଲଗାଉଛନ୍ତି। କଠୋର ସର୍ତ୍ତ ଲଗାଇବାର କାରଣ ହେଉଛି ଯେ ଚାଷୀ ପଞ୍ଜୀକରଣ ହେଇପାରିବ ନାହିଁ କି ଚାଷୀ ଧାନ ବିକିବାକୁ ଆସିବ ନାହିଁ। ସରକାର ଚାହୁଁଛନ୍ତି ଧାନ କେମିତି କଣ କିଣିମେ, କମ, ଏକଦମ କମରୁ କମ ଧାନ କେମିତି କିଣିମେ, ସେଇଥିପାଇଁ ତାଙ୍କ ସବସିଡି କମିବ, ସେଇଥିପାଇଁ ଏ ବ୍ୟବସ୍ଥାଟି କରିଛନ୍ତି। ବିଭାଗୀୟ ମନ୍ତ୍ରୀଙ୍କ ସହିତ କଥାବାର୍ତ୍ତା ହେଇଛି। ମୋ ଅଞ୍ଚଳର ବି ମୁଁ ଧାନ ପ୍ରକ୍ୟୁରମେଣ୍ଟ, ସର୍ବାଧିକ ପ୍ରକ୍ୟୁରମେଣ୍ଟ ଅଞ୍ଚଳ ବରଗଡ଼ ସମ୍ବଲପୁର ଏରିଆର ପ୍ରତିନିଧିତ୍ୱ କରୁଛି। ସେ ଅନୁସାରେ ମୁଁ ଏ ସମସ୍ତଙ୍କର ଦୃଷ୍ଟି ଆକର୍ଷଣ କରିଛି। ବହୁତ ଜଲ୍ଦି ସମସ୍ୟାର ସମାଧାନ ହେଇଯିବ। ଗଲା କିଛି ଦିନ ଭିତରେ ଆର୍ ଖାସ୍ କରି ପଶ୍ଚିମ ଓଡ଼ିଶାରେ ଯଦି ଦେଖାଯିବା ବେଲେ, ଯେନ୍ ପ୍ରସଙ୍ଗକେ ନେଇକିରି ବନେ ଚର୍ଚ୍ଚା ହଉଛେ, ସେଟା ହଉଛେ ଯେନ୍ ଚାଷୀମାନେ ଯେନ୍ ପଞ୍ଜୀକରଣ କରୁଛନ୍। ଗୁଟେ ଆଡ଼େ ଋତୁ ଚାଷ୍, ମାନେ ଇହାଦେ ସଭେ ପାଖାପାଖି ସେହି କାମେ ଲାଗିଛନ୍। ଭରଦର ଗୁଟେ ଆଡ଼େ ଚାଷ୍ କାମ ଚାଲିଥିଲା ବେଲକି, ମାନେ ଚାଷଟା ବି ହେନ୍ତା ନାଇଁ ସେ, ମାନେ ସେଥିରେ ପୁରା ଧ୍ୟାନ ଦେବାର୍କେ ପଡ଼୍ସି। ତ ଇହାଦେ ଚାଷୀମାନେ ସମସ୍ୟାରେ ଇଟା କି ଯେନ୍ ପଞ୍ଜୀକରଣ କରୁଛନ୍, ଆର୍ ସେଥିର୍ ଲାଗି ଯେନ୍ ଯାହା ବି କରବାର୍କେ ପଡୁଛେ, ଦରକାର ପଡୁଛେ, ଡକୁମେଣ୍ଟ ହେଲା କି ଚାଷୀମାନଙ୍କୁ ମାନେ ଯେନ୍ଟା ବି ତାଙ୍କୁ କରବାର୍କେ ପଡୁଛେ, ତାକେ ନେଇକରି ମାନେ ଆଗରୁ ବି ଚାଷୀମାନେ ଯେନ୍ଟା ସମସ୍ୟା କହି ଆସୁଛନ୍ ଏତ୍କି ଦିନ ଭିତରେ। ତ ବଡ଼ କଥା ହଉଛେ ଯେ ସବୁରୁ ବଡ଼ ଯେନ୍ତା ଅଭିଯୋଗ ସେଟା ଯେ ହାତେ କମ୍ ସମୟ ରହିଛେ। ତ ଗୁଟେ ଆଡ଼େ ଚାଷ୍ କରବେ କି ଗୁଟେ ଆଡ଼େ ଇ କାମ କରବେ, ପଞ୍ଜୀକରଣ କରବେ, ସେଟା ଫେର୍ ମାନେ ହାତେ ସମୟ ନାଇଁନ। ତ ଇ ପ୍ରକାର ମାନେ ପରିସ୍ଥିତିରେ ସରକାର କାଣା କରବେ? କାରଣ ଅଧିକାଂଶ ଚାଷୀ ପରିବାର ବରଗଡ଼ ଜିଲ୍ଲା ବାଗିର୍ ଯଦି ମାନେ ଜିଲ୍ଲାକେ ଦେଖାଯିବା, ଭାତହାଣ୍ଡି ବୋଲି କୁହାଯାଏସି, ତ ଅଧିକାଂଶ ଚାଷୀ ଇହାଦେ ଭରଦର ଚାଷ୍ କାମେ ଲାଗିଛନ୍। ନୂଆଖାଇକେ ଆରୁ ଆଦ୍ ମାସେ ବି ନାଇଁନ। ତ ପହେଲା ଧାନ ଅମଲ ହେଲେ ତ ନୂଆ ଖାଇବେ ଚାଷୀ। ତ ଯଦି ଇ ସମିଆକେ ଦେଖାଯିବା ବେଲେ ଚାଷର୍ ଲାଗି ମାନେ ଭରଦର ସଭେ ସେଥିରେ ଲାଗିଛନ୍। ଆର୍ ଗୁଟେ ଆଡ଼େ ଇଥର ଯେନ୍ ପଞ୍ଜୀକରଣକେ ନେଇକିରି ଯେନ୍ ସବୁ ସମସ୍ୟା ହଉଛେ ବୋଲିକିରି ଚାଷୀ ନିଜର୍ ଆଡ଼ୁ କହୁଛନ୍, ତ ଏନ୍ତା ଗୁଟେ ପରିସ୍ଥିତି ହେଇଛେ। ବୀମା ତ କରବେ ଏକା। ତ ଇ ଭିତରେ ସରକାର ଚାଷୀଙ୍କର ଅଭିଯୋଗକେ ଦେଖିକିରି କାଣା ପଦକ୍ଷେପ ନେବେ କି ନାଇଁ ନିଅ? ମାନ୍ୟବର ସମ୍ବଲପୁର ବିଧାୟକ ତାଙ୍କର ଯଦି ପ୍ରତିକ୍ରିୟା ଶୁନିଥିବେ, ସେ କହିଛନ୍ ଯେ ଚାଷୀଙ୍କର କଥା ମାନେ ବୁଝୁଛନ୍ ବୋଲିକିରି। ସେ ତ କହିଛନ୍, ପ୍ରତିକ୍ରିୟା ତ ରଖିଛନ୍, କିନ୍ତୁ ଗୁଟେ ଆଡ଼େ କାମ ବି ଚାଲିଛେ। ତ ସରକାର ବୁଝବେ କେଁ? ମାନ୍ୟବର ମୁଖ୍ୟମନ୍ତ୍ରୀ ବୁଝବେ କେଁ? ମାନ୍ୟବର ଉପମୁଖ୍ୟମନ୍ତ୍ରୀ ସେ ନିଜେ ପଶ୍ଚିମ ଓଡ଼ିଶାରୁ। ତ ଚାଷୀ ଯେନ୍ ନିଜର ଆଡ଼ୁ କହୁଛନ୍ ଯେ ଯେନ୍ଟା ତାଙ୍କର ଅଭିଯୋଗ ଅଛେ, ଯେନ୍ଟା ସମସ୍ୟା ହଉଛେ ବୋଲିକିରି ପ୍ରତିକ୍ରିୟାରେ ବି କହୁଛନ୍, ଗଣମାଧ୍ୟମରେ ବି କହୁଛନ୍, ତ ସେ ସବୁ ବାବଦେ ଚିନ୍ତା କରବେ କାଁ ସରକାର କି ଯେନ୍ତା ଚାଲିଛେ ସେନ୍ତା ଏକା ଚାଲବା? ଜୁହାର, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା, ଆପଣମାନେ ଦେଖୁଛନ୍ ପହରା। ଧାନ କେମିତି କିଣା ନ ହେବ, ସେଇଥିପାଇଁ କଠୋର ସର୍ତ୍ତ ସେମାନେ ବର୍ତ୍ତମାନ ଲଗାଉଛନ୍ତି। କଠୋର ସର୍ତ୍ତ ଲଗାଇବାର କାରଣ ହେଉଛି ଯେ ଚାଷୀ ପଞ୍ଜୀକରଣ ହେଇପାରିବ ନାହିଁ କି ଚାଷୀ ଧାନ ବିକିବାକୁ ଆସିବ ନାହିଁ। ଚାଷୀ ତା ଜେଜେବାପା, ଅଜା, ତା ଆଈ, ତା ନାତି, ନାତୁଣୀ, ଭଉଣୀ, ପିଇସୀ ଯେତେ ଅଛନ୍ତି ସବୁ ଦସ୍ତଖତ ମାରିଲା ପରେ ଗୋଟେ ଚାଷୀ ପଞ୍ଜୀକରଣ ହେବ। ସରକାର ଚାହୁଁଛନ୍ତି ଧାନ କେମିତି କଣ କିଣିମେ, କମ, ଏକଦମ କମରୁ କମ ଧାନ କେମିତି କିଣିମେ, ସେଇଥିପାଇଁ ତାଙ୍କ ସବସିଡି କମିବ, ସେଇଥିପାଇଁ ଏ ବ୍ୟବସ୍ଥାଟି କରିଛନ୍ତି। ସେମାନଙ୍କର ଯେଉଁ ସମସ୍ୟା ହେଉଛି, ସରକାର ତୁରନ୍ତ ସମାଧାନ କରିବା ଦରକାର, ନହେଲେ ବିଧାନସଭାରେ ଏ ପ୍ରସଙ୍ଗ ନିଶ୍ଚିତ ଭାବରେ ଉଠିବ। ସେ ବିଷୟରେ ଅବଗତ କରିଛି। ବିଭାଗୀୟ ମନ୍ତ୍ରୀଙ୍କ ସହିତ କଥାବାର୍ତ୍ତା ହେଇଛି। ମୋ ଅଞ୍ଚଳର ବି ମୁଁ ଧାନ ପ୍ରକ୍ୟୁରମେଣ୍ଟ, ସର୍ବାଧିକ ପ୍ରକ୍ୟୁରମେଣ୍ଟ ଅଞ୍ଚଳ ବରଗଡ଼ ସମ୍ବଲପୁର ଏରିଆର ପ୍ରତିନିଧିତ୍ୱ କରୁଛି। ସେ ଅନୁସାରେ ମୁଁ ଏ ସମସ୍ତଙ୍କର ଦୃଷ୍ଟି ଆକର୍ଷଣ କରିଛି। ବହୁତ ଜଲ୍ଦି ସମସ୍ୟାର ସମାଧାନ ହେଇଯିବ। ମାନ୍ୟବର ବିଧାୟକଙ୍କର କଥା ଯଦି ଶୁନବେ ବେଲେ ସେ ପ୍ରତିକ୍ରିୟାରେ କହିଛନ୍ ଯେ ସରକାରଟା ମାନେ ଚାଷୀଙ୍କର କଥା ବୁଝୁଛନ୍ ବୋଲିକିରି। ତ ପହେଲାନୁ ଏକା ଯଦି ଦେଖାଯିବା, ଧାନ ଘିନା ପ୍ରକ୍ରିୟାରୁ ପହେଲା ଥର ଯେତେବେଲେ ଋତୁ ଚାଷ ହେଇଥିଲା, ସେନୁ ଏକା ମାନେ ପ୍ରଶ୍ନ ଠିଆ ଉଠିଥିଲା ଯେ ସରକାର କେତେ ବୁଝୁଛନ୍ ଚାଷୀଙ୍କର କଥା, କାରଣ ବହୁତ ପ୍ରକାର ସମସ୍ୟା ହେଇଥିଲା। ଚାଷୀଙ୍କର ଅସନ୍ତୋଷ ଦେଖବାର୍କେ ମିଲିଥିଲା। ଯେତେବେଲେ ଇଥର ଡାଲୋ ଚାଷେ ସେ ସବୁ ସମସ୍ୟା ବାବଦେ ଚାଷୀ କହିଥିଲେ, ବୈଠକମାନକୁ ବି ଖୁଲାଖୁଲି ହିସାବରେ କହିଥିଲେ, ତ ତାର୍ ପରେ ବି ଏନ୍ତା ନାଇଁ ସେ ଯେ ସ୍ଥିତି ବଦଲି ଯାଇଥିଲା। ତାର୍ ପରେ ବି ଟାର୍ଗେଟକେ ନେଇକରି, ଟୋକନକେ ନେଇକରି ବହୁତ ପ୍ରକାର ସମସ୍ୟାନେ ଚାଷୀ ପଡ଼ିଥିଲେ। ବିରୋଧୀ ଦଳ ନେତାମାନେ ବି ସେ ତାର୍ ଉପରେ ସିଧାସଳଖ ମାନେ ସୁଯୋଗ ପାଇଥିଲେ ସରକାରଙ୍କୁ ଟାର୍ଗେଟ କରବାର୍ ଲାଗି, ଘେରବାର୍ ଲାଗି। କିନ୍ତୁ ନେତାମାନେ ତ ମାନେ ସେ ଚାଷୀଙ୍କର ସମସ୍ୟାକେ କେତେ ସେମାନେ କହେବେ କି ନାଇଁ କହେବେ ସେ ଉପରେ, ରାଜନୈତିକ ଦଳର ନେତାମାନେ କାଣା କହୁଛନ୍ ତାର୍ ଉପରେ କାଉଣ୍ଟର କରବାର୍କେ ବେଶୀ ଧ୍ୟାନ ଦେଇଥିସନ୍। ତ ସେ ଯେନ୍ ରାଜନୈତିକ ଆରୋପ ପ୍ରତ୍ୟାରୋପ ଭିତରେ କେନେ ନା କେନେ ଯେନ୍ ଲୋକଙ୍କର ଯେନ୍ ସମସ୍ୟା ଯେନ୍ଟା, ସେଟା ପଛେ ରହିଯାଏସି। ତ ଗଲା ଥର ଡାଲୋ ଚାଷେ ବି ବହୁତ ଅସୁବିଧାନେ ପଡ଼ିଥିଲେ ଚାଷୀ। ତାରପରେ ଇଥର ଆଏଲା ଫେର୍ ଥରେ ଋତୁ ଚାଷ। ତ ପହେଲା ଥର ଯେତେବେଲେ ହେଇଥିଲା, ହୁଏତ ସେଟା ସରକାର ପହେଲା ଥର କରୁଥିଲେ। ଦୁଇ ନମ୍ବର ଥର ଚାଷୀମାନେ ସିଧାସଳଖ ସବୁ ବାବଦେ କହେଲା ପରେ ବି ବହୁତ କିଛି ସ୍ଥିତି ନାଇଁ ବଦଲି ବୋଲିକିରି ଚାଷୀମାନେ ଏକା ଅଭିଯୋଗ କରୁଥିଲେ। ତାରପରେ ଇହାଦେ ମାନେ ଋତୁ ଚାଷ କଲେ ଆର୍ ସେନୁ ଅମଲ ହେଲେ ସେ ସବୁ ଧାନକେ ବିକବେ। ତାରପରେ ଯାହା ମାନେ ଯେନ୍ 800 ଟଙ୍କା ଅଧିକା, ଯେନ୍ଟାକି ପହେଲାରୁ ଏକା ଆମେ ମାନେ ଚର୍ଚ୍ଚା କରି ଆସିଛୁଁ ଯେ ଠିକ୍ ସେ ବିକବେ, ସୁବିଧାରେ ବିକବେ, ଯେତ୍କି କ୍ୱାଣ୍ଟିଟି ବିକୁଥିଲେ ସେତ୍କି ବିକବେ ବଏଲେ ସେଥିର୍ ଲାଭଟା ପାଇବେ। କାରଣ 800କେ ତ କିଏ ବିରୋଧ ନାଇଁ କରି, ସବୁ ଚାଷୀ ସ୍ୱାଗତ କରିଥିଲେ। ଇଟା ତ ଜଣେ ଅଧେଙ୍କର ଅଭିଯୋଗ ନାଇଁ ସେ, ମାନେ ସେ ବର୍ଗ ଏକା ପ୍ରଭାବିତ ହେବେ, ସେଥିର୍ ଲାଗି ସେମାନେ ଇ କଥାକେ ଉଠଉଛନ୍। ତ ଚାଷୀଙ୍କର ଯେନ୍ ଇହାଦେ ଅଭିଯୋଗ ଯେନ୍ଟା ପଞ୍ଜୀକରଣକେ ନେଇକିରି, ସେଟା ସରକାର କେତେ ଧ୍ୟାନ ଦେବେ, ଆର୍ ଯଦି ଦେବେ ବେଲେ କାଣା କରବେ? କାରଣ ସବୁରୁ ବଡ଼ ଯେନ୍ଟା ସମସ୍ୟା ବୋଲିକିରି କୁହାଯାଉଛେ, ଆପଣ ଖବରକାଗଜ ମାନକୁ ବି ଫି ଦିନ ନେଇକିରି ଖବର ଆସୁଛେ, ଯଦି ପଢ଼ବେ ବେଲେ ସେ ଯେନ୍ ସମିଆକେ ନେଇକିରି ଯେ ହାତେ କମ୍ ସମିଆ ବୋଲି, ଆର୍ ସେ ଯେନ୍ ପ୍ରୋସେସ୍ ବ୍ୟବସ୍ଥାକେ ନେଇକିରି ଚାଷୀଙ୍କର ଆଡ଼ୁ ଯେନ୍ଟା ବି ତାଙ୍କର ଅଭିଯୋଗ ରହୁଛେ। ତ ମାନ୍ୟବର ବିଧାୟକ ସେ ନିଜେ ପଶ୍ଚିମ ଓଡ଼ିଶାରୁ, ପଶ୍ଚିମ ଓଡ଼ିଶାରେ ଅଧିକାଂଶ ଚାଷୀ ପରିବାର, ସେମାନଙ୍କର ଜୀବନ ଜୀବିକା ଚାଷ, ଧାନ ଚାଷ, ସେ ଭିତରେ ପାରମ୍ପରିକ ଚାଷ ଆର୍ ଋତୁ ଚାଷ ଖାସ କରି, ମାନେ ତାଙ୍କର ବଛରଟାକର ମେହନତ। ତ ତାର୍ ଆଗରୁ ଯେତେବେଲେ ଇ ପଞ୍ଜୀକରଣ କରୁଛନ୍, ସବୁ ବର୍ଷ କରସନ୍ ଚାଷୀମାନେ, ଇ ଯେନ୍ ସମସ୍ୟା ମାନେ ହେଇଛେ, ଇଥର ଯେନ୍ଟା ହଉଛେ ବୋଲିକିରି ଚାଷୀ କହୁଛନ୍, ତାକେ କେତେ ଧ୍ୟାନ ଦେବେ ସରକାର? ଇହାଦେ ସବୁନୁ ବଡ଼ ପ୍ରଶ୍ନ ସେଟା। ଆର୍ ଯଦି ଦେବେ ବେଲେ କାଣା ଇତାର ସମାଧାନ ବାହାର କରାଯିବା, କାଣା କରବେ? କାରଣ ଇତାର ଉପରେ ଯଦି ଚିନ୍ତା ନାଇଁ କରାଯିବା ବେଲେ ସମିଆ ବି ଆର୍ ନାଇଁନ। ଆର୍ ଚାଷୀ ଯେନ୍ଟା ଅଭିଯୋଗ କରୁଛନ୍ ଯେ ସେମାନେ ହଇରାଣ ଏକା ଯଦି ହେବେ, ବେଲେ ଯେନ୍ ଲୋକଙ୍କର ସରକାର ଚାଷୀଙ୍କର କଥା ବୁଝୁଛନ୍, ଇ ସବୁ କଥା, ଇ ସବୁ ମାନେ ନାରାର କିଛି ଫେର୍ କାଣା ଗୁରୁତ୍ୱ ରହେଲା? ତ ଧାନ ଠିକ୍ ସେ ବିକବେ, ସୁବିଧାରେ ବିକବେ, ବ୍ୟବସ୍ଥାଟା ମାନେ ସେନ୍ତା ସବୁ ଠିକ୍ ହେବା, ସୁବିଧା ହେବା, ସହଜ ହେବା, ବଏଲେ ଚାଷୀଙ୍କୁ ଲାଭ ହେବା। ଆର୍ ଇ ସବୁଥିରେ ଯଦି ଘାଣ୍ଟି ହେବେ ସିଷ୍ଟମରେ, ବଏଲେ ଫେର୍ ଚାଷ୍ କରବେ କେତେବେଲେ? ସେ କଥା ବି ଜରୁରୀ। କାରଣ ଇନର୍ ଯେନ୍ ଅର୍ଥନୀତିର୍ ଯେନ୍ଟା ମେରୁହାଡ଼, କେନେ ନା କେନେ ଚାଷ୍ ସେଟା, ତାକେ ନେଇକିରି ତ ସନ୍ଦେହ କିଛି ନାଇଁନ। ତ ଚାଷୀ ଯେତ୍କି ଉନ୍ନତି କରବେ, ତାଙ୍କର ଯେତେ ମାନେ ସମୃଦ୍ଧି ହେବା, ସେମାନେ ଯେତେ ସଶକ୍ତ ହେବେ, ସେଟା ସମସ୍ତଙ୍କର ଲାଗି ଭଲ୍ ଆଏ, ରାଜ୍ୟର ଲାଗି ଭଲ୍ ଆଏ, ଦେଶର ଲାଗି ଭଲ୍ ଆଏ। ତ ଯଦି ଜୟ କିଷାନ କୁହାଯାଉଛେ ବଏଲେ ମାନେ ସେତ୍କି ଫେର୍ ତାଙ୍କର ଯେନ୍ଟା ଦରକାର ରହିଛେ, ଯେନ୍ଟା ବି ଅସୁବିଧା ସୁବିଧା, ସେଟା ବି ବୁଝବାର୍ ଜରୁରୀ ଆଏ। ତ ଗୁଟେ ଆଡ଼େ ଯଦି ନେତା କହେବେ ଯେ ନାଇଁ ବ୍ୟବସ୍ଥିତ କରାଯାଉଛି, କିନ୍ତୁ ଫେର୍ ଚାଷୀଙ୍କର ମାନେ ସେ ବ୍ୟବସ୍ଥାକେ ନେଇକିରି ଫେର୍ ଚାଷୀଙ୍କର ଆଡ଼ୁ ଯେନ୍ଟା ଅଭିଯୋଗ ରହୁଛେ, ସେଟା ବି ଶୁନାଯିବାର ଦରକାର ରହିଛେ। ସେମାନେ ଯେନ୍ତା କନଭିନ୍ସ ହେଇପାରବେ, ସେ ପ୍ରକାର ଉତ୍ତର ବି ତାଙ୍କୁ ମିଲବାର ଦରକାର। କାରଣ ସେମାନେ ତ ସିଧାସଳଖ ତାର ଉପରେ କହୁଛନ୍। ତ ଇହାଦେ କଥା ହେଲା ଯେ ମାନେ ଯେନ୍ ଚାଷୀ କହୁଛନ୍ ଯେ ଚାଷ୍ କର୍ମୁ କି ସବୁ ଭିତରେ ଘାଣ୍ଟି ହେମୁ, ସରକାର ଯଦି ଶୁନବେ, ବୁଝିପାରବେ ତାଙ୍କର କଥା, ଯେନ୍ଟା ବି ଅଭିଯୋଗ ରହୁଛେ, ବଏଲେ କେତେ ବୁଝବେ ଆର୍ କାଣା କରବେ? ଜୁହାର।